ଦେଖୁନ, ଗାଁ ଥି ଆସିକିରି କେନ୍ତା ମୁରୁଖ ଲେଖେ ହେଇଗଲିନ। ସତେ ମତେ ପୁରା ମୁରୁଖଟା ତମେ। ବେଲେ ଯେନ୍ ତୁମର ଯେନ୍ କୁଚିଣ୍ଡା ନ ଯେନ୍ ଥିଲୁ ବେଲେ କାଣା ତୁଇ ଶିକ୍ଷିତ ଥିଲୁ? ହେଁ? ଆ ନି ଥାଇ କେଁ? ମୋର୍ ମା ବୁଆ ହେତେ ପାସ୍ ପଢ଼େଇଛନ୍। ଓହୋ, ତୁଇ କୁଚିଣ୍ଡା ରହ ବୋଲି ମହା ରୁବାବ ନେ କେଁ? ତୁଇ ବ୍ଲକ ବନାବୁ, ଏ ମା, ତୁଇ ବ୍ଲକ ବନା କି ଡିଷ୍ଟ୍ରିକ୍ଟ ବନା କି ତୁଇ ଷ୍ଟେଟ୍ ବନା କି ତୁଇ କଣ୍ଟ୍ରି ବି ବନା, ମୁଇଁ କିଛି ନା କହେ, ତୁଇ ବନା ହେଲା। ଲେକିନ୍ ହେ ବ୍ଲକ ଫ୍ଲକ ନେ କେଁ, ଏଟା ସୁନ୍ଦରୀ ସୁନ୍ଦରୀ ଟୁକେଲ ମାନେ ବନାସନ୍ ରେ। ହେମାନକର୍ ଚେହେରା କେ ଦେଖିକରି ନେ କେଁ, ପିଲାମାନେ ଲାଇକ୍ କରସନ୍ ଆଉ ହଜାର ହଜାର ଲାଖ ଲାଖ ଭ୍ୟୁ ଯାଏସି, ବୁଝଲୁ? ବେଲେ ମୁଇଁ ସୁନ୍ଦର ନି ନ? ଅଛୁ ରେ ମୋର୍ ସୁନା, ଅଛୁ। ପୁରା ତୁଇ ସୁନ୍ଦରୀ ଅଛୁ, ବୁଝଲୁ? ତୁଇ ବନା, ତତେ ଯାଣା ମନ୍ ଲାଗୁଛେ ବନା। ତୁଇ ବ୍ଲଗ ଆର୍ କାଁ କାଁ ବ୍ଲଗ ବି ବନାନ, ବନା ତୁଇ। ବେଲେ ମତେ ସପୋର୍ଟ କରବ ତ? ସପୋର୍ଟ ତ କରମି, ଲେକିନ୍ ଗୁଟେ କଥା ଦେଖ, ହେ ଭିଡିଓର ମଝି ଥି ଲେକିନ୍ ମତେ ନାଇଁ ଆନବୁ, ଇଟା ଦେଖ ମୋର୍ ଘଏତା, ଇଟା ଖାଉଛନ୍, ଇଟା ଝାଡ଼ା ଯାଉଛନ୍, ଇନ୍ତା ନାଇଁ କହେବାର୍ କଥା, ବୁଝଲୁ? ଯେ।